ନମସ୍କାର, ରଣା ଆୟୁର୍ବେଦ ଉପଚାରରେ ଆପଣମାନଙ୍କର ସ୍ୱାଗତ। ଆସୁନ୍, ଆଜି ଆମେ ଜାଣମା ଆଜି ପାଇଲ୍ସର ବିଷୟରେ। ଯେନ୍ମାନକେ କି ପାଇଲ୍ସ ହଉଛେ, ବବାସିର୍ ହଉଛେ, ମଳଦ୍ୱାରରେ ମାଂସ ଗଣ୍ଠି ଟାଇପ୍ର ବୃଦ୍ଧି ହଉଛେ, ଗୁଟେ ଯେନ୍ତା କି ମାଂସ ପିଣ୍ଡୁଲା ମଳଦ୍ୱାରରୁ ବାହାରକେ ଆସୁଛେ, ସେ ଜିନିଷର ବିଷୟରେ ଆଜି ଆମେ ଜାଣମା। ତ ଫ୍ରେଣ୍ଡ, ଦେଖୁନ୍, କେନ୍ କେନ୍ ଜିନିଷଟା ୟୁଜ୍ ହେବା, ମୁଇଁ ଆପଣମାନକେ ଦେଖଉଛେଁ। ଦେଖୁନ୍, ଏଇଟା ଆପଣ ଦେଖିପାରୁଥିବେ, ଏଇଟା ଜହ୍ନି ପତ୍ର। ଦେଖୁନ୍, ଏଇଟା ହଉଛି ଜହ୍ନି ପତ୍ର। ତ ଆମେ ନେଇଛୁଁ ଜହ୍ନି ମଞ୍ଜି, ଏଇଟା ଏ ଜହ୍ନି ମଞ୍ଜି। ତ ଆପଣମାନେ କାଣା କରବେ, ଏଇ ଜହ୍ନି ମଞ୍ଜିକେ ଗ୍ରାଇଣ୍ଡିଙ୍ଗ କରବେ। ଗ୍ରାଇଣ୍ଡିଙ୍ଗ କଲା ପରେ ଗୁଡ଼ ଆନବେ, ଯେନ୍ଟାକି ପୁରନା ଗୁଡ଼ ନେବେ। ପୁରନା ଗୁଡ଼ ନାଇଁ ହେଲେ କାମ ଟିକେ ନାଇଁ ହେଇପାରେ। ପୁରନା ଗୁଡ଼ ନେବେ ଆଉ ପୁରନା ଗୁଡ଼ ସାଙ୍ଗେ ଛୋଟ ଛୋଟ ତାମାନେ ଗୁଟି ବନାବେ। ଆଉ ଯେନ୍ ଗୁଡ଼କେ ପୁରନା କେନ୍ତା କରି କରବେ, ଗୁଟେ ନୂଆ ଗୁଡ଼ ବି କିଣି ଆନବେ ଆପଣମାନେ ଆଉ ଖରାରେ ରଖବେ 3 ଦିନ। 3 ଦିନ ପର୍ଯ୍ୟନ୍ତ ଖରାରେ ଶୁଖାବେ। ଶୁଖାଲା ପରେ ଆପଣମାନଙ୍କର ସେଟା ପୁରନା ଗୁଡ଼ ଧରାଯାଇସି। ତ ଶୁଖାଲା ପରେ ସେ ଗୁଡ଼କେ ଜହ୍ନି ମଞ୍ଜି ଚୂର୍ଣ୍ଣ ସାଙ୍ଗେ ଆପଣମାନେ ଗୁଟି ବନାବେ। ଆଉ ଯେନ୍ ପାଇଲ୍ସ ଯେ ଅଛେ, ଆପଣମାନଙ୍କର ଯେନ୍ ପାଇଲ୍ସ ଜାଗା ହଉଛେ, ଲାଟ୍ରିନ୍ ଗଲା ଟାଇମ୍ରେ ବେଣ୍ଡ ହଉଛେ, ତ ସେ ଜାଗାରେ, ପାଇଲ୍ସ ଜାଗାରେ ସେ ମଞ୍ଜିଟା, ତାମାନେ ଆମର ଏ ମଞ୍ଜି ବନାଲା ଗୁଟିଟା ପୁସ୍ କରବେ, ଗୁଡ଼ ସାଙ୍ଗେ ବନାବେ ଆଉ ପୁସ୍ କରବେ। ତ ଏଇଟା କରବା ଦ୍ୱାରା ଆପଣମାନଙ୍କର ଯେନ୍ ମାଂସ ପିଣ୍ଡୁଲା ରହୁଛେ କିମ୍ବା ବ୍ଲଡ଼ ପଡୁଛେ, ଇ ସବୁ ଜିନିଷ୍ ଲାଗି କାମ କରବା। ପ୍ରାୟତଃ 10ରୁ 15 ଦିନ ଆପଣମାନେ ଯଦି ଲଗାବେ ବୋଲେ, ଧୀରେ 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 ଯେନ୍ ମାଂସ ପିଣ୍ଡୁଲାଟା ଅଛେ, ସେ ମାଂସ ପିଣ୍ଡୁଲାଟା ଶୁଖିକରି ଝଡ଼ି ଯିବା। ତ ଫ୍ରେଣ୍ଡ, ଆଜି ଆମେ ଜାଣଲା ପାଇଲ୍ସର ବିଷୟରେ। ତ ମୋର୍ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗୁଥିବା, ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବେ, ବେଶୀ ବେଶୀ ଟିକେ ସେୟାର କରବେ। ମିଲବା ଆଉ ଗୁଟେ ଭିଡ଼ିଓରେ, ରହିଲି, ନମସ୍କାର।